ଡାକସି। ଗୋପପୁରରେ ରାଧିକା ଗୋରୀ। ହେ ଗୋପପୁରରେ ରାଧିକା ଗୋରୀ। ଏ ହେ! ହେ ବାଜଲେ ବଏସି, ହେ ମନକେ ମୋହିସି। ହେସି। ଆର୍ ଯେ ଶୁନବା ସେ ରସନା, ହେ ମୋହିନୀ କେ ଆଇସି। ବଏସି ବାଜଲେ ମୋର୍ ବଏସି। ଏ ହେ! ବାଜଲେ ମୋର୍ ବଏସି। କହ କାଲିଆ। ଆଜି ଯେନ୍ ଯମୁନା ଘାଟକେ ଯାଇଥିଲେ, ହଁ, ହଁ। ଯେନ୍ ଗାଈ ଚରେଇ ଯାଇଥିଲେ, ସେ ଯମୁନା ନଦୀର ଖଣି କଦମ ଗଛଟା ଅଛି। ଅଛେ, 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 ଅଛେ। କଦମ ଗଛ ତଲେ ବସିଥିଲି। ଆର୍ ମତେ ଉପରେ ଆଡ଼େ ପଠାଲ। ଆର୍ ତମକେ ଯେନ୍ ଉପରେ ଆଡ଼େ ପଠାଲି। ତ ଗାଏ ଫେରି ଯିବା ଲାଗି। ସକାଳେ ଗାଏ ମାନେ ପଲେଇ ଯାଇଛନ୍। ହଁ, ହଁ। ହେନ ଟିକେ ଫେରିଆ ବଜବନି ତୁମର ଯେନ୍ ଉପରେ ଆଡ଼େ ନି ଗଲ। ହଁ, ଯାଇଥିଲି, ଯାଇଥିଲି। କଦମ ଗଛ ଥିଲି। ହଁ। ହେନ ଝନେକେ ଦେଖିଲି ହୋ। ହେ ଭଗବାନ, ତୁମେ ଆର୍ ହେନ କାହାକେ ଦେଖିଲ? କାହାକେ ଦେଖିଲ ବୋଲଛ? ହଏ, ହଏ। ଆମର ଗୋପପୁରର ରାଧାକେ। ଓ, ରାଧା କାଁ କରି ହେନ ଯାଇଥିଲେ, କାଁ କାମ ଥିଲା? ସାଙ୍ଗ ସାଥୀ ମାନଙ୍କର ସାଙ୍ଗେ, ହଁ। ସେ ଯମୁନା ଘାଟକେ ଗାଧି ଯାଇଥିଲେ, ପାଏନ୍ ନେଇ ଯାଇଥିଲେ, ଆର୍ ମୁଇଁ ସେ ଜାଗାରେ ମୁଇଁ ଦେଖିଲି। ତାହେଲେ 16-17 ସଖୀ ସାଙ୍ଗେ ଯାଇଥିଲେ। ହଁ, ହଁ। ପାଏନ୍ ଗାଧୁଥିଲେ ଆର୍ ଦେଖିଲ କି ନାଇଁ ଗାଧୁବାର ଦେଖିଲ? ପାଏନ୍ ଗାଧୁଥିଲେ ଆର୍ ଦେଖିଲି। ବୋଇଲେ ଓଦା ଥିଲା କପଡ଼ା? ହଁ, ପାଏନ୍ ଓଦା କପଡ଼ା। ବୋଇଲେ ଶାଢ଼ୀ ପିନ୍ଧିଥିଲେ? ହଁ, ଶାଢ଼ୀ ନାଇଁ। ପାଟ ଶାଢ଼ୀ ପିନ୍ଧିଥିଲେ? ହଁ। ଯେ ଓଦା ଥିଲା? ଓଦା ଥିଲା। ଭଗବାନ, ହେ ଭଗବାନ, ତମେ ସବୁ ଦେଖିଛ ହୋ। ମୁଇଁ ସୁକା ହଲ୍ ଫିରେ ଗଲି ସେ ଉପର ଆଡ଼କେ, ମୁଇଁ ନାଇଁ ଦେଖିନ ଆର୍। ତୁମେ କାଣା ଦେଖିପାରେ? ମୁଇଁ ମାହେଲେ ଖଲି ଖୁଏ ଥଇଗଲି। ହେ ରାଧାକେ କେନ୍ଥର ଦେଖିବି? କେନ ଦେଖିବି? କେନ ପାଇବି? ମୁଇଁ ଘୁରି ବୁଲୁଛେଁ, ମୁଇଁ ଘୁରି ବୁଲୁଛେଁ, ମୁଇଁ ଦେଖି ଆଇଛେଁ। ହେ ରାଧାକେ, ହେ ରାଧାକେ। ହେ ରାଧାକେ କେନ୍ଥର ଭେଟିବି? ସିଟି ମାଇଲେ ମୋରେ ସିଟାଲି। ସିଟି ମାଇଲେ ମୋରେ ସିଟାଲି। ଲୁସ୍ ଲୁସ୍ ମୋର୍ ଜାନେ ବାଲି। ଲୁସ୍ ଲୁସ୍ ମୋର୍ ଜାନେ ବାଲି। ସଖା ହୋ, ବେଲେ କେନ୍ତା କଲେ ଆମେ ରାଧାକେ ଭେଟି ପାରମା। କେନ୍ତା କଲେ କଥା ଭେଟି ପାରବେ? ଭେଟି ପାରମା। ଭେଟି ପାରବ। ହଁ। ଯେ ଗୁଟେ କାମ କର। କାଣା ଅଛେ? ତୁମେ ତ ମୋର୍ ସଖା। ହଁ, ପୁରା ସଖା। ତୁମେ ମୋର୍ ସାଙ୍ଗ। ଆମେ ଯେହେଁ ଗଲେ ସାଙ୍ଗେ ସାଙ୍ଗେ ଯାଉଛୁ। ଖାଇଲେ ବି ଗୁଟେ ହେଲେ ଖଉଛ। ତୁମେ ଯେହେତୁ ରାତିରେ ଡାକି ଆନିକରି ମୋର୍ ସାଙ୍ଗେ ଭେଟ ଘାଟ କରିଦେଲନି। ଏଟା ମାନେ ଆମର ଦ୍ୱାରା ନାଇଁ ହେଇପାରେ। ତୁମର ଦ୍ୱାରା ନାଇଁ ହୁଏ? ନୁହେଁ ହୁଏ ହୋ। ତୁମର ଦ୍ୱାରା ବି ନାଇଁ ହୁଏ। ଏ ସବ୍ ଖାଲି ଖୁଏ। କିରେ? ତିନ୍ ତିନ୍ ଥର ଚାଲ ଝାଡୁଛନ୍, ଭାଲ ଭୋକ ଭୋକ ନାଇଁ ମରୁଛନ୍। ବେଲେ ଏମାନଙ୍କର ଦ୍ୱାରା ବି ନାଇଁ ହୁଏ? ଏମାନଙ୍କର ଦ୍ୱାରା ବି ନାଇଁ ହେଇପାରେ। ବେଲେ କାହାର ଦ୍ୱାରା ହେବ? ଗୁଟେ ଅଛନ୍। କିଏ? ସେ ଗୋପପୁରେ ଅଛନ୍। ଗୋପପୁରେ? ଉଦ୍ଧବର ମା ହୋ। କିଏ ଉଦ୍ଧବର ମା ଅଛନ୍? ସେ ଆମ ଦୂତୀ ସଜନୀ, ଦୂତୀ ବୁଢ଼ୀ। ଓ, ଗୋପପୁର ଦୂତୀ ବୁଢ଼ୀ। ହଁ, ସଜନୀ, ସଜନୀ ଅଛନ୍ ହେନ। ବେଲେ ଗୋପପୁର ଦୂତୀ ସଜନୀ ଯଦି ଡାକମା, ହଁ। ବେଲେ ସେମାନେ କାଜେ କରି ରାଧାକେ ଯିବେ। ତାଙ୍କର ସେ କାମଟେ ହେଇପାରବା। ହେଇପାରବା, ଆର୍ ବାକି ସେ କାମ ନୁହେଁ ହୁଏ। ଠିକ୍ ସୋର କଲ। ହେ ଦୂତୀ ତ ମୋର୍ ସବୁ କାମ କରସନ୍ ହୋ। ସବେ କାମ କରସନ୍। ବେଲେ ଦୂତୀକେ ଯଦି ଡାକମା, ହଁ, ହଁ, ହଁ। ବେଲେ ଆମେ ରାଧାକେ ପାଇପାରମା। ପାଇପାରମା। ପୁରା ଡାକମି। ଡାକବାର ପଡ଼ବା। ସମୟ କାହାକୁ ଅପେକ୍ଷା କରିବ ନାହିଁ। ଆସବେ ତ? ହଁ, ସଜନୀ ପଶିଗଲେନ। ହେ ଆସ ରେ ସୁଦାମ ରେ, ହେ ଗୋ ବନ ବିରାଟ। ହେ ଆସ ରେ ସୁଦାମ ରେ, ନବନ ମୀରା, ମୁଇଁ ଡାକୁଛେ ନନ୍ଦର କାହ୍ନା। ଏ ମୁଇଁ ଡାକୁଛେ ନନ୍ଦର କାହ୍ନା। ବୋଲ। ମୁଇଁ ତ ଡାକୁଛେ ନନ୍ଦର କାହ୍ନା। ଆଜି, ଆଜି, ଆଜି ଦେଖିଛେ ଗୋ ଗୋପର ଚାରୁ ଚନ୍ଦନ। क्या बात, क्या बात, क्या बात, ଜାନମ। ହେ ଆସ ରେ ସୁଦାମ ନବନ ମୀରା। ଆସ ରେ ସୁଦାମ ନବନ ମୀରା, ମୁଇଁ ଡାକୁଛେ ନନ୍ଦର କାହ୍ନା। ଆଜି, ଆଜି, ଆଜି ଦେଖିଛେ ଗୋ ଗୋପର ଚାରୁ ଚନ୍ଦନ। ଏ ହେ! ଆଜି ଦେଖିଛେ ଗୋ ଗୋପର ଚାରୁ ଚନ୍ଦନ। ବହୁତ ଗାଲିଆ। ଚାରୁ ହସିନୀ ମୋର ଚନ୍ଦ୍ର ବଦନୀ। ସପନେ ମୁଇଁ ଦେଖିଛେ ରାତି, ହେ ସପନେ ମୁଇଁ ଦେଖିଛେ ରାତି। ଏ ଭଗବାନ, ତୁମେ କାହାକେ ଦେଖିଛ ଇଟା? କାବା ହେଇଯିବ ହୋ। ସଖା ହୋ। କାହାକେ ତୁମେ ସପନେ ଦେଖିଲ? ଯେନ୍ ଦିନ ମୁଇଁ ରାଧାକେ ଦେଖିଛେ। ହଁ, ହଁ। ଖାଉଥିଲେ ରାଧା, ପିଉଥିଲେ ରାଧା, ଇସ୍। ବୁଲି ଗଲେ ରାଧା, ଖେଲି ଗଲେ ରାଧା, ଶୁଇଥିଲେ ବି ରାଧା, ରାଧା, ରାଧା ବୋଲି। ଯାହିଁ ଗଲେ ରାଧାକେ ସପନ ଦେଖୁଛ। ସପନରେ ବି ରାଧା। ମୁଇଁ ବି ସପନ ଦେଖୁଛେଁ ହୋ। ତୁମେ ବି ସପନ ଦେଖୁଛ? ହଏ। ହଏ ହୋ, ମୁଇଁ ସିନେ ଶୁଇକରି ସପନ ଦେଖୁଛେ ତୁମେ। ମୁଇଁ ଠିଆ ଠିଆ ଦେଖି ଆସେନ। ଠିଆ ଠିଆ ଦେଖୁଛ? ହଁ, ଦିନ ବେଲା ଠିଆ ଠିଆ ସପନ ଦେଖସିନ। ବେଲେ ନି ଶୁଇକରି? ମୁଇଁ ସେ ବାରିକେ ସପନ ଦେଖୁଛେଁ, ଏଟା ରେଗୁଲାର। 14 ରାତ ହେଲାନ ଆର୍ ପାଞ୍ଚ, ଛଅ, ସାତ ରାତ ଅଛେ ତାଲ୍। ବେଲେ ଖାଲି ସପନ ଦେଖୁଛେଁ ବାରିକେ। ହଁ, ହଁ, ହଁ। ସେ ସପନର ଗୁଟେ କାରଣ ଅଛେ। କାଏଁ କାରଣ ଅଛେ? ମୁଇଁ ଯେତେବେଳେ ଶୁଇଥିଲି, ହଁ। ଆର୍ ମୁଇଁ ଯେତେବେଳେ ରାଧାକେ ସପନ ଦେଖୁଥିଲି। ଦେଖୁଥିଲ। ସପନରେ ରାଧା ଆସଲେ, ହଁ। ଆର୍ ମୋର୍ ପଲଙ୍କ ଖଟେ ବସଲେ, ଆର୍ ମୋର୍ ଗୋଡ଼ ହାତକେ ଟିକେ ଲଗଡ଼ା ପିସା କରୁଥିଲେ। ଯେ ତୁମେ ପଲଙ୍କ ନେ ଛେଟକାରିଆ ଶୁଇଥିଲ, ହଁ। ଯେ ସଜନୀ ଆଇଲେ, ହଁ। ଆର୍ ତୁମର କେନ୍ ପାଖେ ବସଲେ? ମୋର୍ ମଝାମଝି ବସଲେ। ବୋଇଲେ ଇ ପାଖେ ବସିଛନ୍, ହଁ। ଆର୍ ଏନ୍ତା ଛି ଦେଖିଛନ୍, ହଁ। ଆର୍ ସପନ ଭାଙ୍ଗିଗଲା। କାଣା ହେଇଛି ତା କହେମି? କହି ଦେଖ। ହେ ସପନର ସୁରେ ସେ ରାଧା ଗୁରିକେ ଦେଇଥିଲି ତୁରେ ଚୁମା। भगवान हो, क्या हो गया? ମୁଇଁ ତ ଦେଇଥିଲି ତୁରେ ଚୁମା। क्या हो गया? पलंग में पानी आ गया। लुंगी खोल गया भगवान। କାଁ କରି ଲୁଙ୍ଗି ଖୋଲିବା? ତୁମେ ସପନରେ ଚୁମା ମାରଲ ନ? ହଁ। କେତେଟା ଚୁମା ଦେଲ? ଦୁଇଟା ଗାଲେ ଦୁଇଟା ଚୁମା ଦେଇଛେ। କୋଉଠି ମୋର ପାରୁଟି ବାଲା? ପାରୁଟି। ପାରୁଟି ବାଲା ନାଇଁ ନ ରେ ବୁଆ। କାକା ନାଇଁ ଆସେନ। ନାଇଁ ଆସେନ ରେ। ଦେସନ୍ ଭାତ। ବେମାର ପଡ଼ିଛେ ପାରୁଟି ବାଲା। ଦେହ ଭଲ ନାଇଁ ନ। ଦେହ ଭଲ ନାଇଁ। ଯେତେବେଳେ କାଣା ହେଇଛେ? କାଣା ହେଇଛେ? ସପନର ସୁରେ ସେ ରାଧା ଗୁରିକେ ମୁଇଁ ଦେଇଥିଲି। ଗୋଟେ ଚୁମା। ଆଜି ଡାକିଛେଁ ଗୋ ଗୋପର ଚାରୁ ଚନ୍ଦ୍ରମା, ହେ ଗୋପର ଚାରୁ ଚନ୍ଦ୍ରମା। ସଖା। କହ କାଲିଆ। କେନ୍ତା କରି ଡାକଲେ ଦୂତୀ ଜଲଦି ଆସବେ? ଆସବେ, ଟିକେ ରୋଷେଇ ବସେଇ ଟିକେ ଡାକବାର ପଡ଼ବା। ରୋଷେଇ ବସେଇ କରି। ଦୂତୀ ତ ଛୁଆ ପିଲାର ମା ହୋ। ହଁ। ହେ ଛୁଆ ପିଲାମାନେ ଶୁଇଲେ ତ ହେମାନେ ଇନ ଆସବେ। ହେନ୍ତା କେ? କେନୁ ଆସି ପାରବେ? ହେ ରାଧା ଗୁରିକେ ମୁଇଁ ଦେଖଲା ଦିନୁ, ହେ ସୁନା ଗୁରିକେ ମୁଇଁ ଦେଖଲା ଦିନୁ, ହେ ମୋର୍ ମନ ହେସି ତନା ବନା ରେ ସୁନା। ଆସ ରେ ମୋର୍ ଦୂତୀ ବଗିନା। ହେ ରାଧା ଗୁରିକେ ମୁଇଁ ଦେଖଲା ଦିନୁ, ହେ ସପୁର ବୁଢ଼ୀକେ ମୁଇଁ ଦେଖଲା ଦିନୁ, ହେ ମୋର୍ ମନ ହେସି ତନା ବନା ରେ ସୁନା, ହେ ମୋର୍ ଧନ। ଆସ ରେ ମୋର୍ ଦୂତୀ ନଗିନା, ଆସ ରେ ମୋର୍ ଦୂତୀ ନଗିନା। ସଖା। କହ କାଲିଆ। ଦୂତୀର ସାଙ୍ଗେ ତୁମର ବି ତ ଭାବ ଅଛେ। ଅଛେ, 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 ଅଛେ। ମୋବାଇଲ ଡାକିଦେଲେ ନି ହେନ୍ତା? ମୁଁ ଡାକଲେ ନାଇଁ ଆସନ୍ ବୋ। ନି ଆସନ୍? ଏନ୍ତା କରସନ୍ ମୋକେ। ଶୁନ, ମୁଇଁ ତ ଦୂତୀକେ ଡାକିଛେ। ହଁ। ଯଦି ମୋର୍ ଡାକ୍ ଯଦି ଦୂତୀର କାନେ ଯଦି ପଡ଼ିଗଲା, ହଁ, ଛନେ ଘରେ ବି ନାଇଁ ରହିପାରେ, ସିଧା ଦୌଡ଼ି ଦୌଡ଼ି ଇନକେ ପଲେଇ ଆସବେ। ଆସବେ ଇନ? ପଲେଇ ଆସବେ ଇନକେ। ଯଦି ଦୂତୀ ଆସବେ, ହଁ, ହଁ, ହଁ। ବେଲେ ଟିକେ ଅଟକେଇ କରି ରଖିଥିବ। ମୋର୍ କଥା ଟିକେ ବୁଝ। ହଁ, ବୁଝୁଛେଁ। ଟିକେ ଅଟକେଇ କରି ରଖିଥିବ, ମୁଇଁ ଯିମି ଆର୍ ସାଙ୍ଗେ ସାଙ୍ଗେ ପଲେଇ ଆସମି। ତୁମେ କେନ ଥିବ? ମୋର୍ ରହବାର୍ କଥା କହୁଛ? ତୁମର ରହବା ଜାଗା କହ। ସେ କଦମ ଗଛ ତଲେ ରହେମି। ହେନ ନାଇଁ ବସବ, ବେଛୁ କଟେ ଯଦି ଚାବିଲେ ମରିଯିବ ହୋ। କେନ୍ କଦମ ଗଛ ତଲେ? ହଁ, ହଁ, ହଁ। ବେଲେ ଉପରକେ ଚଢ଼ମି। ଯଦି ଟିଭି ଭାଙ୍ଗିଗଲେ ହେନ ବି ମରିଯିବ। ଟିଭି ଭାଙ୍ଗିଗଲେ ତଲେ ପଡ଼ିଯିବ ତ। ହେ ଗଛ ଯେନ୍ତି କଫିଆ ଅଛେ, ହଁ, କେରା ନାଇଁ ମାରିଛେ, ହେ ଦି କଫିଆ କେରାରେ ରହିଥିବ। ବେଲେ ହେନ୍ତା କରେ? ହଁ, ହଁ, ହଁ। ଯଦି ଦୂତୀ ଆସବେ, ବେଲେ ଟିକେ ଅଟକେଇ କରି ରଖିଥିବ, ଆର୍ ଯଦି ତମକେ ପଚରାବେ, ହଁ, ହଁ, ମତେ କିଏ ଡାକୁଥିଲା ବୋଲି ତମକେ ପଚରାବେ, ବେଲେ ମୋର୍ ନାଁ ଧରିଦେବ। କହେବାର ପଡ଼ବା। ସାଙ୍ଗେ ସାଙ୍ଗେ ପଲେଇ ଆସବେ। ହଁ, କହେମି। ହେଲା। ହେ ଆସ ଦୂତୀ ସଜନୀ ମୋର। ଧୀରେ ଧୀରେ। ଧୀରେ ଧୀରେ। ଧୀରେ ଧୀରେ। ହେ କି ଦୂତୀ ସଜନୀ? ହେ। ହରବର ହେଇକରି ନି ଆସବ ମୋର୍ ଧନ। ବୁଢ଼ା ବୁଢ଼ୀ ଲୋକେ। ଧୀରେ କରି, ଧୀରେ ଧୀରେ କରି, କଲେ କଲେ କରି ଆସବ, ଲେଟ୍ ହେଲେ ହଉ ପଚକର। ହଏ, ହଏ। ଯଦି କେନ୍ ଖାଲେ ନାଲେ ଗାଡ଼େ ପଡ଼ିଯିବ, ତୁମର ଖର୍ଚ୍ଚା ହେବା। ଗୋଡ଼ ହାତ ଯଦି ଭାଙ୍ଗିଯିବା, ହଏ, ବେଲେ ମତେ ଏକା ଯତ୍ନ ନେବାର୍କେ ପଡ଼ବା। ତୁମର ଖର୍ଚ୍ଚା ହେବା, ତୁମର ଖର୍ଚ୍ଚା ହେବା। ହେ ଆସ ଦୂତୀ ସଜନୀ ମୋର। ଧୀରେ ଧୀରେ, ଧୀରେ ଧୀରେ, ରାଧିକାପୁର ଯିବୁ ଧନ, ରାଧା ଲାଗି ଚିର ଜୀବନ ମରି।